ମା, ଏ ବେଣୁ, ଇ ଜକ୍ସନ ମକେ କଥା କଲା କେଁ ରେ? ଇ ଡାବୁରି ଗାଁ କେ ଏଲା ରେ, ସରପଞ୍ଚ ଆଜ୍ଞା ସାମନାନେ ମକେ ହାଇବା ଗାଡ଼ି ବନେଇ ଦେଲା ରେ। ସତେ କାଏଁ? ଇ ଟୁରାକେ ନେଇ ଛାଡ଼େ ନା ରେ। ଏ ମା, କେନ୍ତା ସେ? ଜକ୍ସନ ସବୁବେଲେ ମକେ କଥା କଲା କରୁଛେ। ଆରେ ମୋର୍ ଡିଖିଆ, ଗୋଜା ବୈଶିଆ, ବାଘରା, ତକେ ଦେଖବି ରେ। ଏ ମା, ମୋର୍ ସରପଞ୍ଚ ଆଜ୍ଞା ବସିଛନ୍ ମା, ମୁଇଁ ଜୁହାର। ମୋର୍ ପିଲା ବି ଏମିତି ମୋଟୁଟା ବେଟା ଅଛେ, ତମେ ମୋର୍ ବହ ହେଲେ ବନେ ହେତା। ଏ ମା, ଦେଖୁଛୁ ରେ, ମକେ କେନ୍ତା ପ୍ରପୋଜ ମିଲୁଛେ। ବୋଉ ଗୋ, ଆଜ୍ ତମେ ଖୁବ୍ ସୁନ୍ଦରୀ ଦିଶୁଛ ଗୋ। ସତେ ବୋଲଛୁ କେ? ହଏ। ଏ ମା, ସରପଞ୍ଚ ମକେ ବହ କରମୁ ବୋଲଛନ୍। ବିହା ଭୋଜି ଖାଇମୁ ଆର୍ କାଣା ଅଛି? ଏ ମା। ଏ ବେଣୁ। ହଁ। 16 ବୟସୀ ମୁଇଁ ଗଜରା କସି। କହିଦିତ୍ୟ। 16 ବୟସୀ ମୁଇଁ ଗଜରା କସି। ଲକ୍ଷେ ଟଙ୍କା ମୋର୍ ଝୁମୁକା। ଏ ବେଣୁ। ମୁଇଁ ତ ହାଇବା ଗାଡ଼ି, ଗାଡ଼ି, ଗାଡ଼ି। ମୁଇଁ ତ ହାଇବା ଗାଡ଼ି, କିଏ ହେବା ମୋର୍ ସାହୁକାର? ମୁଇଁ ତ ହାଇବା ଗାଡ଼ି, କିଏ ହେବା ମୋର୍ ସାହୁକାର? ଏ ବେଣୁ, ହଁ। କହିଦିଥା ରେ, ସଲକେଇ କରି ଧରବା। ହଁ, ହଁ, ଠିକ୍ ଅଛି। ଜବାନୀ ମୋର୍ ମଧୁ ଭରା, ଚାହାନୀ ମୋର୍ ନିଶା ଭରା, ଛକା ଜହ୍ନ ମୋର୍ ଚେହେରା। ହଏ ରେ, ଜବାନୀ ମୋର୍ ମଧୁ ଭରା, ଚାହାନୀ ମୋର୍ ନିଶା ଭରା, ଛକା ଜହ୍ନ ମୋର୍ ଚେହେରା। ଦିବାନୀ ମୁଇଁ ରସ ଭରା, ସହଜେ ନାଇଁ ଦିଏ ଧରା, ଚୁରେଇ ନେସି ଆଖି ଝୁମୁରା। ସିନ୍ଦୁରି ଲେତି ମୁଇଁ କଜଲ ପାତି, ସିନ୍ଦୁରି ଲେତି ମୁଇଁ କଜଲ ପାତି, ଝଲମଲ ମୋର୍ କାନର୍ ଝୁମୁକା। ଏ ବେଣୁ। ଆଚ୍ଛା। ଦେଖୁଛୁ ତ ରେ। ହଏ। ଇ ଜକ୍ସନ କେ ନେଇ ଛାଡ଼େ ନା ରେ, ମୋର୍ ଡିଖିଆ ଲାଗି ମୁଇଁ ଇ ଦଶା ପେଲି। ଏ ବୋଉ, ଶୁଣ ନ। ହଁ, କହ ରେ। ତମେ କାଁ କାଁଟା ଖାଏସ, ଖୁବ୍ ଫୁସ୍କି ହେଇଛ। ହେଁ, ହେଁ। କାଁ କାଁଟା ଖାଏସ, ଖୁବ୍ ଫୁସ୍କି ହେଇଛ। ସତେ ବୋଲୁଛୁ? ହଏ। ଇ ସରପଞ୍ଚ ଆଜ୍ଞା ଘରେ ତ ଦେଲେ ରେ, ଝାଡ଼ି ଦେଲି ଆଶାର ମାନେ। ଏ ମା। ହଏ। ମୁଇଁ ତ ହାଇବା ଗାଡ଼ି, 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 ଗାଡ଼ି। ମୁଇଁ ତ ହାଇବା ଗାଡ଼ି, କିଏ ହେବ ମୋର୍ ସାହୁକାର? ମୁଇଁ ତ ହାଇବା ଗାଡ଼ି, କିଏ ହେବ ମୋର୍ ସାହୁକାର? हेलो। ये हाइवा गाड़ी है, राशि हमार उपसरपंच के द्वारा। हमार नु चौकी कर जाओ, भीतरे जाओ। बहुत बढ़िया। ଆମେ ଛତିଶଗଡ଼ିଆ, ତମେ ଓଡ଼ିଶା ହେଲେ ଆମେ ଛତିଶଗଡ଼ିଆ, ବହୁତ ବଢ଼ିଆ। चलिए, अच्छा से फोटो खींचो। इधर देखो, या ବୁଆରେ, ଛାତି ଲକ୍ କରୁଛେ। ୟା, ଗାଲକେ ତ ଦେଖ, କେତେକ ମୋଟା ମୋଟା ଆଛେ। कलाकार बंधु, नाटक चालू करिए। ଏ ବେଣ, ମୁଇଁ ଆର୍ ନେଇ ଯାଏ ନା ରେ, ଇ ଛତିଶଗଡ଼ୁନ୍। ସତେ କେଁ? ଦେଖୁଛୁ ତ, ମକେ ସରପଞ୍ଚ ବହ କରବେ ନା ବୋଲୁଛନ୍। ଏ ମା। ଆରେ ଜଂସନ ହେ 40 ବର୍ଷିଆ ବୁଢ଼ା ସଙ୍ଗେ ମକେ ସଂସଟିଆ କରି ଦେଇଥିଲା। ମୁଇଁ ନେଇ ଯାଏ ନା। ଏ ବେଣ। ହଁ ବୋଉ। କହିଦେ ରେ, ସେ ମଣ୍ଡି ଖିଆର ନେଇ ଆସୁ ନା ମୋର୍ ଲଗେ। ହଁ। ମୁଇଁ କେଡ଼େ ସୁନ୍ଦରାଟା ପାଇମି ଲଗେ ମା। ମୁଇଁ ତ ହେଇ କଥା କହୁଛେ। ଇଟା ବଡ଼ା କଥା ଏଟା ବୁଆ। ଇ ଯେନ୍ ମୁଇଁ ପ୍ରଧାନମନ୍ତ୍ରୀ ହେବି ବୋଲି ଭୋଟରେ ଯେନ୍ ଚାଲିଛେ ପ୍ରଚାର ପ୍ରସାର, କେନ୍ ଲକେ ଭୋଜି ଭାତ, କେନ୍ ଲକେ ମିଟିଂ, ଭାଷଣ ଦି ଦି ମୋର୍ ଟଣ୍ଟି ମୁଡ୍ ଶୁଖି ଗଲା ନା। ପ୍ରଧାନମନ୍ତ୍ରୀ ହେବି ସେ କି ଲାଷ୍ଟକେ ଆନ୍ଧ୍ରା ବାଟେ ଇଟା ଘଡ଼ି ଯିବି ଯେ ମୋର୍ ବି ହିସାବ ନେଇ। ତଥାପି ମୁଇଁ ଆଶା ନେଇ ଭାଙ୍ଗବାର, ପ୍ରଧାନମନ୍ତ୍ରୀ ହେବି ଏକା। ଆରେ ମୋର୍ କନିଆକେ କଥା ଦିଛେଁ, ବିଚରି ଗ୍ରୁପ ଟଙ୍କା ଉଠେ କରି ଯେନ୍ ପାମ୍ପଲେଟ ପୋଷ୍ଟର ଛାପି ଦିଛେ ମାହଲିଆ ଯିବାକେ। ନାଇଁ କେ ପ୍ରଧାନମନ୍ତ୍ରୀ ହେଇ କରି ଦେଖେବି। ଯେ କାଏଁ କରବ ଆଜ୍ଞା? ଖାଇବାର ନେଇ, ପିଇବାର ନେଇ, ଗାଧବାର ନେଇ, ଶୋଇବାର ନେଇ। ଇ ଯେନ୍ ପ୍ରଚାର ପ୍ରସାର ଚାଲିଛେ ମୋର୍, ସେ ଆମର୍ ସେନାପତି କେନ୍ତା କଲ, ସେ ଅମକା ଜାଗା ଗଲ କି ନେଇ, ସେ ଅମକା ନେତାକେ ଭେଟଲ କି ନେଇ? ଇଟା ପଳେଇ ଆସିଛେ ଦାବରିଗୁଡ଼ା। ଆମର୍ ସରପଞ୍ଚ ଆଜ୍ଞା ମନକେ କହିଲି, ଆପଣଙ୍କର ସରପଞ୍ଚ ସମିତି ସଭ୍ୟ ଯେତେ ଅଛନ୍ ଆସନ୍, ଟିକେ କଥା ହେମା ବୋଲି। ଯେ ମୋର୍ ଟିକେ ଆଲୁ ଦୋଷ ଅଛେ, କାଏଁ ବଲବେ ଯେ ଆଜ୍ଞା ମନକେ ଜୁଆର ବେଡ଼ କରି ଦେଖବି, ଭୋଟ ଗୋଟେ ଗୋଟେ ଦେବ ବୋଲି କରି। ସେ ଠିକ୍ ଅଛେ, ଘରକେ ଯିବି, ଗାଗର ମୁଡ୍ ଗନ୍ଧି ଯାଉଛେ, ସେଣ୍ଟ ଫେଣ୍ଟ ଟିକେ ମାରି କରି। ଏ ବେଣୁ। ହଁ। ସତେ ହଉଛି କି ମିଛେ ହଉଛି ରେ? ନାଇଁ ଆଏ ତାହେଲେ ମନେ ହେତା ମା। ଯେ ଗୋଟେ କାମ କରୁଁ, ଆମର୍ ଘରକେ ତ ପହୁଞ୍ଚି ଗଲି, ଟିକେ ଡାକ୍ ଟିକେ ଦେମା, ଟିକେ ଗହଳେ ସୁନ୍ଦର ଆକାରେ ଗୋଟେ ଡାକ୍ ଦେସି ହୋ। ଇଟା ମୋର୍ ଲଭ୍ ମ୍ୟାରେଜ ଆଜ୍ଞା। କଲେଜ ପଢ଼ଲା ବେଲେ ଇଟା ଆମର୍ ଚାଲିଥିଲା, ତାର୍ ପରେ ବିହା ବନ୍ଧନା ହେଇଛୁଁ। ଏବେ ବି ସେ ପ୍ରେଜେଣ୍ଟ ସରପଞ୍ଚ ଅଛେ ବଳ ତ, ସେ ସରପଞ୍ଚ ଅଛେ, ମୁଇଁ ଡାଇରେକ୍ଟ ପ୍ରଧାନମନ୍ତ୍ରୀ ହେବି, ଇଟା ଗୋଟେ ବି ରେକର୍ଡ। ଏ ଧନ, ମୋର୍ ସୁନା, ଏ ମୋର୍ ରଜା, ଘରେ ଅଛ? ଅଛେ ରେ, ମୋର୍ ଡିଖିଆ ଗଜା ବୈଶ୍ୟ। ଆରେ ଧନ, ଜଗିଛେଁ ତୋକେ। ନାଇଁ ହେଲେ ଆର୍ ଗୁଟେ ମିଲଲା ନା ମକେ। ଶଲା ଲଭ୍ କରି କରି ବିହା ହେବ ବେଲେ କେତେ ପିଆର ସେ ଡାକସନ୍, ଏ ଧନ ବେଲେ ଏ ମୋର୍ ଜାନୁ ବୋଲବା। ଏ ଧନ ବୋଲେ ଏ ମୋର୍ ଡିଖିଆ ବୋଲଛେ, କାଣା ଅସୁବିଧା ଥାଇପାରେ? କାଁ କରବ ଆଜ୍ଞା, 2 ମାସ ଘରକେ ନେଇ ଆଇଲା, ସେ ବି ଟିକେ ମିସ୍ କରୁଛେ, ରାଗ ହଉଛେ ହୋ। ଏ ଧନ, ଟୁଣ ମୁଡ ଶୁଖି ଗଲା ନା, ଏତେ ଧୁରୁନ ଆସିଛେ, ପାଏନ୍ ପୁନା ଟିକେ ଆନ ହେଲେ ପିଇମା। ଆରେ ମୋର୍ ଡିଖିଆ, ଏଲା ଧାପ ଖାଲି ପାଏନ୍ ପିଇବି ବୋଲି ହଉଛୁ କେଁ? ଆନ, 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 ଫ୍ରିଜରଟା ଟିକେ ଥିବା, ଆନ। ଆରେ ଦେସି ରେ, ସରପଞ୍ଚ ଆଜ୍ଞା, ଫ୍ରିଜ ନେ ପାଏନ୍ ଥଣ୍ଡାଟା ଅଛେ କେଁ? ଅଛେ, ଅଛେ, ଅଛେ। ଫ୍ରିଜ ନେ ପାନି ଅଛେ। ଆରେ ଗୋସିଆ। ଶାଲିକେ ପାଏନ୍ ଆନବାଇଲାକେ ଗୋବର କିରା, ଯେତ୍କି ମଛଡ଼କେ ସବ୍ ଝପେ ଦି କରି ଇଟା ପାଏନ୍ ଦିଛେ। ଯାହା ବି ହଉ, ପ୍ୟାର ସେ ଦିଛେ ବେଲେ ପ୍ୟାର ସେ ପିଇବାର ପଡ଼ବା। କିରା କିରିକେ ଫିକି ଦେସି ଆର୍ ବି ପିଇସି ଆର୍ କାଏଁ କରବ? ତେନେ ତ ପ୍ରଧାନମନ୍ତ୍ରୀ ବନବ। ବୁଆ, ଏବେ ଜୀବନ ବାଟେ ପଡ଼ଲା। ଏ ଧନ, ଗିଲାସ ନିଅ। ନିଅ ଧନ। ଏ ମୋର୍ ଦୀକ୍ଷା, ପାସ୍କେ ଖଣ୍ଡେ ଆର୍ ଦେ ରେ। କେନେ ଭାଗୁଛେ ଥର ଥରି କରି। ଇଟା ବଡ଼ା କଥା ବୁଆ। ଇନ୍ତି କରି ଏକା ଲୋକ୍ ମାଡ଼ ଖାଇସି ବୋଲଛେ। ଆଚ୍ଛା, ଇଟା ତ ଆମର୍ ଘର୍, ଆମ୍ ଗଛ୍, ଜାମ୍ ଗଛ୍ ଯେନ୍ଟା ରୋପିଥିଲି ସବୁ ଅଛେ। ହେଁ? ଭୁଲ୍ ନେ ଇଟା ଦାବରିଗୁଡ଼ାର କା ଘରକେ ପଲେ ନେଇ ଆଇଲାର ତ। ମ୍ୟାଡ଼ାମ, ନମସ୍କାର। ବୁଆ ମ୍ୟାଡ଼ାମ। ମକେ ଭୋଟ ଗୋଟେ ଦେବ? ଭୋଟ ପ୍ରଚାରରେ ଆସିଥିଲି। ଖରାପ ନାଇଁ ଭାବବେ। ମୁଇଁ ପ୍ରଧାନମନ୍ତ୍ରୀରେ ଭୋଟ ଉଠିଛେ, ଭୋଟ ଗୋଟେ ଦେବ। ହଏ ଗୋ ମା ମାନେ, ତମର ଗାଁ ଥି ମେହେଜିକେ ମ୍ୟାଡ଼ାମ ବୋଲସନ୍ କେ ଗୋ? ଇ ମଡି ଖିଆ ହେଇ ସେନାପତି ସାଙ୍ଗେ ବୁଲି ବୁଲି କରି ମକେ ମ୍ୟାଡ଼ାମ ବୋଲୁଛେ। ଦେଖ ହୋ ସରପଞ୍ଚ ଆଜ୍ଞା, ଇଟା କଥା କଲା କେ? ଇଟା ବଡ଼ ମକେ ମ୍ୟାଡ଼ାମ ବୋଲୁଛେ। ଇଟା ଦାବରିଗୁଡ଼ାକେ ଯଦି ଭୁଲ ନେ କା ଘରକେ ଆମର ଘର ବୋଲି ପଲେଇଛେ, ପ୍ରବଳ ମାଡ଼ ହେଇଯିବା। ସରପଞ୍ଚ ଆଜ୍ଞା ମାନେ ପାଞ୍ଚ ଛଟା ଅଛନ୍, ସିଧା ନି କରି ଢୁକେ ଦେବେ ନାଇଁ ବୁଆ। ମୋର ପ୍ରଧାନମନ୍ତ୍ରୀ କେନ୍ଟା ହେସି, କାଲକେ କେନ୍ତା ଅବସ୍ଥା ଢିଲା ହେଇଯିବା, ପଲେସି। ଏ ଧନ, ଆରେ, କଲେ କଲେ କରେ, ଆରେ ଧନ, ମନକେ ନା ଘୁରା, ଟିକେ ମୁସ୍କୁରା, ମୁସ୍କୁରା, ମୁସ୍କୁରା। କଲେ କଲେ କରେ, ଆରେ ଧନ, ମନକେ ନା ଘୁରା, ଟିକେ ମୁସ୍କୁରା, ମୁସ୍କୁରା, ମୁସ୍କୁରା। ଏ ଧନ। ଓ। ତୋର ଲାଗି ରେ ମୁଇଁ କେତେ ଦିନ ହେଲା ଟାକି କରି ଅଛେଁ। ଏ ଧନ। ଓ। ଆଦରି ଖାଚକି ହେଇକରି ମରି ଯିବାକେ ବେଲ ନାଇଁ ତମକେ ଦେଖଲା କେ। ମୁଇଁ ଭାବୁଛେଁ ଇଟା ଭୁଲ ନେ କା ଘରକେ ପଲେଇ ଆସଲି ବୋଲି କରି। ଆଚ୍ଛା, ମୁଇଁ ଯେତେବେଲେ ନମିନେସନ କରି ଗନି ଯେ ଆଜ୍ଞା ଆର୍ ନେଇ ଆସଲାର ନା। 2 ମାସ ହେଇଗଲା ନମିନେସନ କଲି, ପ୍ରଚାର ପ୍ରସାର ଚାଲିଛେ। ମୁଇଁ ଯେତ୍କି ବେଲେ ଗନି ମୋର୍ କନିଆ ଏଡ଼କିଟା ହେଇଥିଲା, ଏଡ଼କିଟା ହେଇଥିଲା ବୋଲଛେ। ଆଇକର ଦେଖୁଛେଁ ଯେ ଏଡେ ବୁଢ଼ା ହେଇଯାଇଛେ, କେନ୍ତା କରି ମୋର୍ କନିଆ ବୋଲବି ଆଜ୍ଞା? ହଏ ଧନ, ଓ। ତମେ ତ ଏଡ଼କିଟା ହେଇଥିଲ। ଇଟା କିଏ ଫୁକି ଦେଲା ଯେ ଏଡ଼କି ହେଇଗଲ? ହାନ୍ ରେ, ତୁଇ ହେ ଇଲେକସନ ନେ ନେଇ ବୁଲୁଥିଲୁ ହେ ସରପଞ୍ଚ ଆଜ୍ଞା ସଙ୍ଗେ? ନେଇ ଥିଲା ବେଲେ ହେ ବେଣୁ ଆଇଲାର 2 ଦିନ ମକେ ଫୁକି ଦେଲା। କଏ ଗୋ? ହେ ବନ୍ଧ ଘାଟେ, ଆରେ ହେ ରୋଡ ତରାନେ ଥରେ। ଓଇ ଖଣେ ଭୁସ୍କି ହେଇଗଲି ରେ। ଶଲା ଇଟା ମୋର୍ ଟଙ୍ଗିଆ ନେ ମକେ କୁଟିଛେ ବୋଲ। ବଡ଼ା କଥା। ଏ ଧନ, କେନ୍ତା ସେ କର୍ମା ଏବେ? ଏ ଧନ। ମୁଇଁ ପ୍ରଧାନମନ୍ତ୍ରୀ ହେବାର ଅଛେ। ତମକେ ପ୍ରଧାନମନ୍ତ୍ରୀର କନିଆ ବୋଲି କରି କେତେ ଲୋକ ଜୁଆର କରବା, କେତେ ମିଡିଆ, କେତେ ରିପୋର୍ଟର, କେତେ ଫଟୋଗ୍ରାଫର ହେବା ଆମର ଘରକେ ଯେ। ମୁଇଁ ରାତି ନେ ଶୋଇଲା ଓଚନା ନେ କେତେ ସପନ ଦେଖୁଛେ ଯେ ସରି ଯିବା। ଦେଖ ଗୋ ମା ମାନେ, ଇ ଅ ଆ ଫେଲ, ମାଟ୍ରିକ ପାସ, ସେ ହଉଛେ ପ୍ରଧାନମନ୍ତ୍ରୀ ପରେ। ବେଡ଼ି ମୁଇଁ 2 ଘଣ୍ଟା ଖାଲି ପାଠ ପଢ଼ିଛେ। ହେଥିର୍ ଲାଗି ତୋର ନେଇ ହେଇପାରୁ ରେ, ମୋର୍ ଡିଖିଆ ଗଜା ବୈଶ୍ୟା ତୋର। ଫୁଟି ଯାଉ ତୋର ଆଁଖ୍। 2 ଘଣ୍ଟା ନେ ଏତ୍କି ପାଠ ପଢ଼ଲି। ଆମ୍ମାକେ ବୋଇଲି, "ଇ ପାଠ ଜାଗା ନେଇ ହେବାର ଆମର୍ ଘରେ। ବାକସ ନେ ରଖ ଗୋ" ବୋଇଲି। ଆମ୍ମା କାଏଁ କଲା, ଗୁଡ଼ ଭଣା ନେ ଦେଲା ରଖି। ମୋର୍ ଯେତ୍କି ପାଠକେ ତ ଚାଟି ଖାଇ ଦେଲା, ମୁଇଁ କାଏଁ କରବି? ଏ ଧନ, ଓ। ତୁଇ ନେଇ ହେଇପାରୁ ନା ରେ। ହେବି ରେ, ହେବି। ହ୍ୟାଲୋ। ଉପସ୍ଥିତ। ତୋର ସଡ଼ୁ ସାଙ୍ଗେ ହେ ମଦ ଭାଟି ନେ ବସିକରି ମଦ ଫେଇବୁ, ହେଁ? ଏ ଧନ। ଓ। ମୋର୍ ନା ତ ହାଇବା ଗାଡ଼ି ନେ ସେକେଣ୍ଡର। ଏ ବେଣୁ ସଲକେଇ ଦିଥାଏ। Okay, okay, okay. ଏ ତାର ସଡୁ ବି ହଉଛେ ଏ ସଙ୍ଗେ। ହେତାକେ ଇତାକେ ନେଇ ହେଲେ ହେତାକେ ମୁନୁଷ କରି। ମୋର୍ ନାଁ ତ ହାଇବା ଗାଡ଼ି ନାଇଁ ସେ କେଣ୍ଟର। ମୋର୍ ନାଁ ଗାଡ଼ି ନାଇଁ ସେ କେଣ୍ଟର। ମୋର୍ ନାଁ ତ ହାଇବା ଗାଡ଼ି ନାଇଁ ସେ କେଣ୍ଟର। ସତେ କେଁ? ମୋର୍ ନାଁ ତ ହାଇବା ଗାଡ଼ି ନାଇଁ ସେ କେଣ୍ଟର। ଏ ବେଣୁ, କେ ହେବ ଡ୍ରାଇଭର, କେ ହେବ ଡ୍ରାଇଭର, ମେଛା ବାଲାକେ ଦେଖ ରେ। କେ ହେବ ଡ୍ରାଇଭର, କେ ହେବ ଡ୍ରାଇଭର, ମେଛା ବାଲାକେ ଦେଖ ରେ। କଥା ପଦେ କହେବାର୍ ବୋଲୁଛେଁ, ନାଇଁ କରୁଛେଁ ଦମ୍। ମୁଇଁ ବି କାର ଲଗେ ନାଇଁ ନା ନନି। ଏ ମା ଖାଇଲ ନା। ନା ରେ। ଏ ମା ଖାଇଲ ନା। ନା ରେ। ସତେ କେଁ? ଏ ମୁନୁଷ ତ ବୋଲିକେ ସଫାଇ। ମୋର୍ ନାଁ ତ ହାଇବା ଗାଡ଼ି ନାଇଁ ସେ କେଣ୍ଟର। ମୋର୍ ନାଁ ତ ହାଇବା ଗାଡ଼ି ନାଇଁ ସେ କେଣ୍ଟର। କେ ହେବ ଡ୍ରାଇଭର, କେ ହେବ ଡ୍ରାଇଭର, ଲାଇସେନ୍ସ ପତର ଯୁଗାଡ଼ କର। କେ ହେବ ଡ୍ରାଇଭର, କେ ହେବ ଡ୍ରାଇଭର, ଲାଇସେନ୍ସ ପତର ଯୁଗାଡ଼ କର। ଏ ବେଣୁ ସଲକେଇ କରି ସେ ବଜାରେ। ଏ ବେଣୁ। ହଁ। ହେ ଜଙ୍କସନ କାଏ ବଜା ବଜଉଛେ ରେ, ମୋର୍ ଟିକେ କହିଦେ ରେ, ବନେ କରି ବଜାବା ରେ। ଆଚ୍ଛା। ହଏ। ପଇସା ପତର ଥିଲେ ସିନା ପାରବୁ ଗାଡ଼ି ଚଢ଼ି। ଏନ୍ତା ମନ୍ତର ମାରି ଦେବି ପଛେ ଯିବୁ ପଡ଼ି। ସତେ କେଁ? ସତେ କେଁ? ଏ ରେ। ପଇସା ପତର ଥିଲେ ସିନା ପାରବୁ ଗାଡ଼ି ଚଢ଼ି। ଏନ୍ତା ମନ୍ତର ମାରି ଦେବି ପଛେ ଯିବୁ ପଡ଼ି। ମୋର୍ ବୁସ୍କି ଗାଗର ଦେଖି କାଁଜେ ଲାଗୁଛେ ଡର। ମୋର୍ ବୁସ୍କି ଗାଗର ଦେଖି କାଁଜେ ଲାଗୁଛେ ଡର। ନାଇଁ ରେ, ଏତ୍କି ବୁସ୍କି ନାଇଁ ହେଲେ। ସତେ ବୋଲଛୁ। ୟା ମା, ଦମ୍ ଧର, ଦମ୍ ଧର, ଦମ୍ ଧର। ଦମ୍ ଧରିଛେ ନା ରେ। କେ ହେବ ଡ୍ରାଇଭର, କେ ହେବ ଡ୍ରାଇଭର, ଲାଇସେନ୍ସ ପତର ଯୁଗାଡ଼ କର। ଓଏ, କେ ହେବ ଡ୍ରାଇଭର, କେ ହେବ ଡ୍ରାଇଭର, ଲାଇସେନ୍ସ ପତର ଯୁଗାଡ଼ କର। ଏ ବେଣୁ, ହଲକେ କରି ଦେଇଦେବୁ ରେ। ଏ ସରପଞ୍ଚ ଆଜ୍ଞା, କେନେ ଭାଗଲ ହୋ? ଆଦରେ। ଏ ଧନ। ମୁଇଁ ତ ଟିକେ ରେଷ୍ଟ ଫେଷ୍ଟ ନେବାର ଅଛେ, କେନ୍ତା କରମୁ ଧନ? ତୋର ବୁଆର ଦିନେ ମୁଇଁ 3 ମାସ ହେଲା ରେଷ୍ଟ ନିଛେ, ମୋର୍ ଡିଖିଆ ଏବେ ତୁଇ ରେଷ୍ଟ ନେବୁ ତା? ତୋକେ ନେଇ ଦିଏ, ଦିନ ରାତ ଖଟାମି। ଏ ବୁଆ ହୋ, କାଁ ହେଇଛେ ଧନ? ହଏ ରେ, ଗଲା ବେଲେ ଉଁ କରିଦେଲି ଭାଗଲୁ ଯେ ତୋର ସୋର ନେଇ ନା। ଭଲେ ହେ ବେଣୁ ଥିଲା ବୋଲି ସିନା ଦୁଇଥର ହେ ଉର୍ମାଲକେ ନେଲା ହସ୍ପିଟାଲକେ। ଏବେ ଇ ଲଗେ ହେଇଗଲେ ଆର୍ ତୁଇ ପାରସୁ। ନେ ରେ, ମକେ ଜଲଦି ହସ୍ପିଟାଲକେ ନେ। ଏ ଧନ। ଓ। ହସ୍ପିଟାଲ ତ ନେବି। ହଏ। ସରପଞ୍ଚ ଆଜ୍ଞା ଘର ଟ୍ରାକ୍ଟର କହିଛେ, ହେ ଖୋଲା ଅଛେ। ଏ ଟ୍ରାକ୍ଟରରେ ନେଲେ ଆର୍ ମୁଇଁ ବସସି ତା। ଗାଡ଼ି ମଟର ବି ନେଇ ମିଲବାର, ସବୁ ଗାଡ଼ି ମୋର ପ୍ରଚାରରେ ଲାଗି ଯାଇଛେ। ଏବେ ମୁଇଁ ପ୍ରଧାନମନ୍ତ୍ରୀ ହେଲେ କେଁ, କୁଇଣ୍ଟାଲ କୁଇଣ୍ଟାଲ ଡାକ୍ତର ଆମର ଘରକେ ଗୋଟେ ଫୋନ ମାରି ଦେଲେ ହେବା। ତୁଇ ଆର୍ ହେସୁ ତା ଆର୍ ମୁଇଁ ଘରେ ହେସି ତା। ଏ ଧନ। ଓ। ଆଜ୍ ଯେତ୍କି ଆମର ଆଜ୍ଞାମାନେ ଅଛନ୍, ଆଜ୍ଞାମାନକେ ମୁଇଁ ଯେତେବେଲେ ଭେଟ ହେଲି, ସେ ବଏଲେ, "ଆଜ୍ଞା, ଆପଣ ତ ବିଜି ଅଛନ୍, ଯେ ଆପଣ ଘରେ ବାବୁ ହଉ କି ନନୀ ହଉ, ଏକସିଆ ଘର କରବେ ଆର୍ ଏକୋଇଶିଆକେ ଡାକବେ" ବଏଲେ। ତ ମତେ ଗୋଟେ କଥା କହିଛନ୍ ଧନ। କାଏଁ ବୋଲି କହିଲେ ରେ? ବାବୁ ହେଲେ କାଏଁ ନା ଦେବ ଆର୍ ନନୀ ହେଲେ କାଏଁ ନା ଦେବ ବଏଲେ। ହଁ। ତେନକେ ଆମର ଗଣେଶ ପୂଜା କମିଟିର ନନୀମାନେ ବି କହିଲେ, ବୋବା, ତମେ ଯଦି ଏକସିଆ ଘର କରବ, ଆମେ ନା ଦେମୁ। କାଏଁ ନା ଦେବ ବଏଲାକେ ମୁଇଁ ବଏଲି, ପୁତା ଯେନ୍ ମାଷ୍ଟରମାନେ ଯେନ୍ ସର୍ଭେ କରି ବୁଲଲେ, ମୋର୍ ନା ଗଣନାଥ, ମକେ ନା ଲେଖି ଦିଛନ୍ ଏକ୍ସେଲ ସୁପର ବୋଲି କରି ଆଧାର କାର୍ଡନେ। ଆରୁ ମୋର୍ କନିଆର ନା ସୁଭଦ୍ରା ଯେ ତାକେ ଲେଖି ଦିଛନ୍ ହେବା ବୋଲି କରି। ତ ଆମର୍ ତି ଯଦି ବାବୁ ହେବା, ବାବୁ ହେଲେ ବୁଲେଟ ବୋଲି କରି ନା ଦେମୁ, ଆରେ ନନୀ ହେଲେ ଆର୍ଟିକା ବୋଲି ନା ଦେମୁ ବୋଲି କରି କହୁଛି। ଏ ବେଣୁ। ଆଚ୍ଛା। ତୁଇ ଶୁନଲୁ କେଁ ରେ, ଇତାକେ ପରେ ବବା ବୋଇଲେ ନା। ମୋର୍ କରମ ଫଟା ହେଇଗଲା ରେ। ଆରେ। ଇ 40 ବର୍ଷିଆ ସଙ୍ଗେ ଇଞ୍ଜେକ୍ସନ ଜୋର ସଟ୍‌ଘାଟ କରିଦେଲା, ଯେଟା କଥା କଲା କେ। ଆମର ମେସା ବାଲା। କାଲକେ ମରିଗଲେ ଇ ଆଜ୍ଞା ହରିଶ୍ଚନ୍ଦ୍ର ବି ନେଇ ଦିଅନ୍। ସତେ। ଭୟ ରେ। ଯେ କାଏଁ ନା ସେ ଦେମୁ କହ? ତୋର ବୁଆର ନା ଦେବୁ। ହୟ ଗୋ ମା ମାନେ, ପିଲା ଟୁକିଲ ନେଇ ହେବାର ତାର ତମେ ନା ଦେସ ଭେଲ ତମର ଗାଁ ତି। ଇ ମଡି ଖିଆ ନା ଦଉଛେ। ଏଡଭାନ୍ସ ଦି ଦିଥିମା। ତୋର ବୁଆର ଦିନେ ନେଇ ଦିଥେଇ। ଗଜା ବୈଶ୍ୟା ହେଲେ ସିନା ନା ଦେସନ୍ ରେ। ଏବେ କହି ଦିଥ ନା। ହାନ୍ଦ ରେ, ବାବୁ ହେଲେ ମାନସ ଦେମୁ। ବାବୁ ହେଲେ ମାନସ। ହଏ। ଆର୍ ନନୀ ହେଲେ? ନନୀ ହେଲେ ମାନେନି ଦେମୁ ରେ। ମାନେନି ବୋଲି ନା ଦେମୁ। ଏ ପୁତା ମାନେ, ମୋର୍ ଝି ମାନେ ସବୁ ସୋର୍ ରଖ, ମାନେନି ବୋଲି ନା ଦେମୁ। ଆମର୍ ତି ନନୀ ହେବା ଗା। ଦେଖୁଛୁ କେତେକ ଝି ପେଲା ନାଇଁ, ମଡି ଖିଆ କେନ୍ କେନ୍ ବାଟ ଯାଇ କରି। ଏ ସରକାର କହୁଛେ ବେଟି ବଚାଓ, ବେଟି ପଢ଼ାଓ ବୋଲଛେ। ଆମର୍ ଘରେ ଝି ହେବା, ମୋର୍ ଝି ନା ରଖବା ମୋର୍ ନା, ତାର୍ ଘରକେ ଗଲେ ପାଉଚ ଫାଉଚ ଝିଲି ଫିଲି ଗୋଟେ ଆନି ଦେବା, ବଏଲର ଗୋଟେ ଆନିକରି ମୁଡ଼ି ମୁଡ଼ା କରିଦେବା, ମୋର୍ ଘରେ ଝି ଜନମ ହେବା। ଦେଖୁଛୁ ରେ, ଇ ମଡି ଖିଆ ହେତି ଏକା ଆଶ ରଖିଛେ ନା। ଏ ସରପଞ୍ଚ ଆଜ୍ଞା, ଇ ମଡି ଖିଆକେ ଛନେ କହି ଦିଥିଅ, ବାଡୁନ ବାଡୁନ ନେଇ ପିଟଲେ ନି ଛାଡ଼େ ତାକେ। ଏ ବେଣୁ, ଇଟା ମକେ ଜଲଦି ହସ୍ପିଟାଲ ନେ ବୋଲି କହିଦେ ରେ। ନିଅ, ନିଅ, ଦାଦା, ନିଅ, ନିଅ। ଏ ମା, ମକେ ଦୁଖା ପଡଲା ନା, ଇ ଲୋକେ ନେଇ ହିଲେ ନେଇ ପାରେ ନା ରେ। ଦେ ଭର ବଜେଇ ଦେ ସେ ଘୁଡ଼କା ଛନେ, ମକେ ଧୀରେ ଧୀରେ ନେବୁ, ଆଁ? ନାଇଁ ନଚାବୁ ଦେ।